ନମସ୍କାର ଦର୍ଶକ ବନ୍ଧୁ, ଆଜି ହଉଛେ ଜାନୁଆରୀ 26 ଆରୁ ସରସ୍ୱତୀ ପୂଜା। ତ ଆମେ ଆସିଛୁ ଆମର ଶିଶୁ ମନ୍ଦିରକେ, ଆମର ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିର ଧରମଗଡ଼କେ। ତ ଚାଲନ୍ ଭିତରକେ ଯିମା। ତ ଦର୍ଶକ ବନ୍ଧୁ, ଇଟା ହଉଛେ ମୋର୍ ସୁନ୍ଦର ଶିଶୁ ମନ୍ଦିର, ଯେନ୍ଟା କି ମୁଇଁ 2003 ମସିହାନୁ ପାଖାପାଖି 2013 ମସିହା ପତେ ପଢ଼ିଥିଲି। ଗୁରୁଜୀ ନମସ୍ତେ। ତ ଦର୍ଶକ ବନ୍ଧୁ, ପ୍ରଥମେ ଫାର୍ଷ୍ଟ ମା'କେ ଟିକେ ଦର୍ଶନ କରିଦେମା, ତାପରେ ପୁରା ସ୍କୁଲର ଟୁର୍ ଗୋଟେ ଦେମା, ଆରୁ କାଣା କାଣା ଅଛେ ମୋର୍ ପୁରୁଣା ଜିନିଷ ମାନକେ ଦେଖାବି, କେନ୍ ରୁମରେ ବସୁଥିଲୁ କାଣା, ଆଗ ଦର୍ଶନ ଟିକେ କରିଦେମା। ତ ଦର୍ଶକ ବନ୍ଧୁ ଦେଖନ୍, ଏଇଟା ଆମର ସ୍କୁଲର ଭ୍ୟୁ, ମାନେ ଉପରୁ ଦେଖଉଛେ ତ ଏନ୍ତା ଦିଶସି। ବହୁତ ଜିନିଷ ମାନେ ଚେଞ୍ଜ ହେଇଗଲା ନା, ଆମର ବେଲେ ଆର୍ କାଣା କାଣା ବି ଥିଲା। ଶିବୁ, କେନ୍ତା ଲାଗୁଛେ ସ୍କୁଲକେ ଦୀର୍ଘ 8 ବର୍ଷ ପରେ ଆସିକରି? ଆଜି ଆମେ ଏତେ ବର୍ଷ ପରେ ଆସିଥିବାରୁ ଆମେ ନିଜକୁ ଧନ୍ୟ ମନେ କରୁଛୁ। ଆଚ୍ଛା, ଆଚ୍ଛା, ଆଚ୍ଛା। ସହିତ ପ୍ରସାଦ ସେବନର ଅପେକ୍ଷା ମଧ୍ୟ କରୁଛୁ। କରୁଛୁ। ଏପର୍ଯ୍ୟନ୍ତ ଦେଇନାହାନ୍ତି, କେତେବେଳେ। ଶିବା, ତୁଇ ତ ଗୋଟେ ପୂର୍ବ ଛାତ୍ର, 2015ରେ ପାସ୍ ଆଉଟ୍ ହେଇଛୁ, ତୋକେ କାଣା ଲାଗୁଛେ? ଏବେ ବିହା ବି ହେବୁ ନା? ଭଲ ଯା, ତୁଇ ଦେଖ ବାବୁ, ତୁଇ ଗୋଟେ ବି ତ ଛାତ୍ର, କେତେ ମସିହାନେ ପାସ୍ ହେଲୁନୁ ତୁଇ? ମୁଇଁ 2020। 2020ରେ ପାସ୍ ହେଇଛୁ ବେଲେ ମାତ୍ର 3 ବର୍ଷ ହେଇଛେ ତୋକେ। କେନ୍ତା ଲାଗୁଛେ ସରସ୍ୱତୀ ପୂଜାକେ ଆସିକରି? ଖୁସି ଲାଗୁଛେ। ଆର୍ ଫେର୍ ସରସ୍ୱତୀ ପୂଜା ଜାନୁଆରୀ 26 ଗୋଟେ ଦିନ ପଡ଼ିଛେ। ତୋର ବୁଆର 14 ପୁରୁଷ ନେ ବି ନି ଥାଇ। ପ୍ରଥମ ଥର ହେଇଛେ ଏଇଟା ଇତିହାସରେ। ତ କେନ୍ତା ଲାଗୁଛେ ତୋକେ? ମତେ ତ ଭଲ୍ ଲାଗୁଛେ। ଭଲ୍ ଲାଗୁଛେ, ସାବାସ୍। ସ୍କୁଲକେ ଆସିକରି ମତେ ଗୋଟେ ଅଭୁଲା ସ୍ମୃତି ମନେ ପଡ଼ିଗଲା। ପୁରା ବେଲେ ତୋର ସବୁ ସ୍ମୃତି ମନେ ପଡ଼ି ଯାଉଛି ବୋଲେ। ଆଚ୍ଛା, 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 ଏମିତି ଆଗା ଚାଲୁଥାଉ। ଆର୍ ପ୍ରସାଦ ବାଡ଼େ ମନ ଯାଉଛି ନା? ଆଚ୍ଛା, ଏଇଟା ହଉଛି ପ୍ରସାଦ ଦିଆ ହଉଛି। ଆମର ପାରମ୍ପରିକ ପ୍ରସାଦ, ଯେନ୍ଟା କି ମୋକୁ ବହୁତ ଭଲ୍ ଲାଗ୍ସି, ଚୁଡ଼ା ଘସା ବୁନ୍ଦି। ଗୋଟେ ବାଲ୍ଟି ବି ଖାଇଦେବୁ ବେଲେ ଏତେ ଟେଷ୍ଟ। ତ ଦର୍ଶକ ବନ୍ଧୁ ଦେଖନ୍, ଏଇଟା ହଉଛି ଆମର ରୁମ୍ ମାନେ ଯେନ୍ ପଢୁଥିଲି, ଏଇଟା ମୁଇଁ ଅଷ୍ଟମ ଶ୍ରେଣୀ ପଢିଥିଲି, ତ ମୋର୍ ମନେ ଅଛି ଲକ୍ଷ୍ମୀବାଇ କକ୍ଷନେ। ୱା ୱା, ସେ କଲରର ବେଞ୍ଚ ମାନେ ବି ଅଛେ, ମାନେ କିଛି ବି ପରିବର୍ତ୍ତନ ନି ହେଲା। ଇନେ ଗୋଟେ ଖାଲି ନୂଆ ଟେପ୍ ମାନେ ଲାଗିଛେ। ହଁ। ପ୍ରାର୍ଥନା ବେଲେ ବାବୁଟା ଲୁକି ଦଉଥିଲା, କାଲେ କେନ୍ ଗୁରୁଜୀ ଡାକବେ ବୋଲି କରି। ବାହ, ଏଇଟା ଦୁର୍ଗାବତୀ କକ୍ଷ। ଦେଖନ୍, ଆମର ଫକୀର ଭାଇ ବୁଲୁଛନ୍, କେନ୍ତା ଲାଗୁଛେ? ଆମେ ଯେତ୍କି ବେଲେ ପଢୁଥିଲୁ, ଆର୍ ଗୋଟେ ଜିନିଷ ବି, ଯେତ୍କି ବେଲେ ଆମର ମନ ମାନେ ପଢାବାଟ ନି ଲାଗୁथे, କେନ୍ ବୋରିଂ ସବଜେକ୍ଟ ଇବାଟ ଦେଖୁଥିଲୁ। ଅଥଚ ସେତ୍କି ବେଲେ ଖାଲି ଫିଲ୍ଡ ମାନେ ଥିଲା, ଏବେ ଘର ଘୁରା ବନି ଦେଲେ ନା। ବାକି ସ୍କୁଲର ଝରକାନୁ ଅତ୍ୟନ୍ତ ରମଣୀୟ ଦୃଶ୍ୟ। କିଛି ନି ଥାଇ, ଗାର ମାନେ। ସାବାସ, ସାବାସ। ମାନେ ଶିଶୁ ମନ୍ଦିରର ସେ ଦିନ ମାନେ କାଁଟା ଆର୍ କହିବି, ମାନେ, ହଁ, ଇଆଡ଼େ ବାବୁ ରହ ନା। ହଁ। ଏଇଟା ହଉଛେ ଲ୍ୟାବ୍। ଏବେ ଏଇଟା ଲ୍ୟାବ୍ ବି ଥିଲା। ଆଚ୍ଛା, ଆଚ୍ଛା। ଏଇଟା ଲ୍ୟାବ୍ ଅଛି ନା, ସବୁ ଥିଲା। ମୁଇଁ ଯଦି ମାନେ ଗେଟ୍ ଖୋଲିଥିଲେ ଦେଖେଇଥିତି। ଭିତରେ ମାନେ ସବୁ କଣ୍ଟ୍ରିର ମ୍ୟାପ୍ ଅଛେ, ଯେତ୍କି ବି। ହଁ। ଏଇଟା କାଣା? ରାଣା ପ୍ରତାପ କକ୍ଷ। ନି ଠକାଡ଼େ ଏନ୍ତି କରି। ଘଣ୍ଟା ଖେଲେ ଆଜ୍ଞା 2015 ମସିହା ନେବେ ପତ ଅଛେ। ହଁ, ଠିକ୍ ହେ, ଠିକ୍ ହେ। ଯା ସ୍କୁଲ ତୋକେ ମନେ ରଖିଛେ ଆର୍ ତୋର ଘଣ୍ଟାକେ ସୋର ରଖିଛେ। ତ ଏଇଟା ମାନେ ଅଛେ ଏନ୍ତି, ଇନେ ସାମାନ ମାନେ ରହିସି, ଏବେ କିଛି ନେଇ ନା। ଏଇଟା ଗୋଟେ ଅଛେ ଜୀବନ ମୂଲ୍ୟ, ଖାଲି କଲର ଯାହା ଚେଞ୍ଜ କରୁଛନ୍ ବର୍ଷକୁ ବର୍ଷ, ବାକି ଯାହା ଲେଖା ହେଇଛେ ସେଟା ସବୁବେଲେ ରହୁଛେ। ଆରୁ ଏଇଟା ହଉଛେ ଶିଶୁ ମନ୍ଦିରର ମାନେ ଖାସିୟତ ହେ ଯେ ପଢ଼ା ସଙ୍ଗେ ସଙ୍ଗେ ସଂସ୍କାର ବି ଶିଖା ହେସି। ମାନେ ଗୋଟେ ଲୋକ୍ ଜୀବନରେ କାଣା ହେଇପାରବା, କାଣା କରବା, ତାର ପ୍ରତ୍ୟେକ ଜିନିଷ, ମାତୃଭୂମି ପ୍ରତି ତାର ଭକ୍ତି କେନ୍ତା ରହେବା, ସମାଜ ପ୍ରତି ତାର କାଣା ଚେତନା ରହେବାର କଥା, ସଂସ୍କୃତି, ନିଷ୍ଠା, ସବୁ ଜିନିଷ ଲେଖା ହଉଛେ। ତ ଏଟା ଛତ୍ରସାଲ କକ୍ଷ ଗୋଟେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଚ୍ଛା, ବଢ଼ିଆ, ବଢ଼ିଆ। ତ ଏଇ ହିସାବରେ ରହିଛେ ସବୁ ଜିନିଷ। ଏଇଟା ଦେଖନ୍। ଆଦର୍ଶ ବିଦ୍ୟାର୍ଥୀର ଲକ୍ଷଣ। ବେଲେ ଗୋଟେ ଆଦର୍ଶ ବିଦ୍ୟାର୍ଥୀ ମାନେ ଗୋଟେ ଆଇଡିଆଲ ଷ୍ଟୁଡେଣ୍ଟ କେନ୍ତା ହେବାର ଅଛି? ଆଜ୍ଞାବହ, ସଂଯମୀ, ଶୃଙ୍ଖଳିତ, ଅଧ୍ୟବସାୟୀ, ଗୁରୁଭକ୍ତ, ଅନୁସନ୍ଧିତ୍ସୁ, ସମୟାନୁବର୍ତ୍ତୀ, ସୁଶୀଳ, ସ୍ଥିତପ୍ରଜ୍ଞ, ଉଠଛନେ, ଈଶ୍ୱର ବିଶ୍ୱାସୀ, ଦେଶପ୍ରେମୀ, ଶାନ୍ତ, ପରୋପକାରୀ, ଆତ୍ମପ୍ରତ୍ୟୟୀ, ବିଦ୍ୟାନୁରାଗୀ, କଷ୍ଟ ସହିଷ୍ଣୁ। ଏତ୍କି ଯଦି ଗୋଟେ ଲୋକ ହେଲା ବେଲେ ସେ ହଉଛି ଗୋଟେ ଆଦର୍ଶ ବିଦ୍ୟାର୍ଥୀ। ଚାଲ, ଏଇଟା ହଉଛି ଆମର ସିଢ଼ି। ଆମେ ପୁରା ପାହା ନାପି ନାପି ଯିବାକେ ପଡୁଥିଲା, କାଏଁ ଯେ କି ହିଠି ପଡ଼ବାର ବି ଚାନ୍ସ ଥିଲା। ତ ଦର୍ଶକ ବନ୍ଧୁ, ଦେଖିପାରୁଥିବେ, ଶତରୂପା ବର୍ତ୍ତମାନ ସୁଦ୍ଧା ଉନ୍ମୋଚନ ନାଇଁ ହେବାର ତା, ଯେତ୍କି ବେଲେ ହେବା, ମୁଇଁ ଆପଣମାନକେ ଦେଖେଇବି। କଳାହାଣ୍ଡି ସୁପରଷ୍ଟାର ତାଙ୍କର ଗ୍ୟାଙ୍ଗ ଫ୍ୟାଙ୍ଗ ଧରିକିରି ଜୟ ହଉ। ହଁ, କର ନା। ହଁ। କେନ୍ତା ଲାଗୁଛେ ଶିବୁ? 8 ବର୍ଷ ପରେ ବୁନ୍ଦି ଚୁଡ଼ା ଘସା। ଆକ୍ଚୁଆଲି ଇଟା ଏକା ମଜା ନାଇଁ। ଇଟା ଆକ୍ଚୁଆଲି ଇଟା ଏକା ଆମେ ଜଗୁଛୁ। ମାନେ ଶିଶୁ ମନ୍ଦିର ଆବାର ମୁଖ୍ୟ କାରଣ ପ୍ରଥମେ ତ ଗୁରୁଜୀ ମାନକେ ଭେଟବାଟା, ଦ୍ୱିତୀୟ ହଉଛେ ବୁନ୍ଦି ଚୁଡ଼ା ଘସା ଖାବାଟା। ବହୁତ ମିସ୍ କରୁଛେ। ମୁଇଁ ମିଥୁନ ସବସେ ଜିତେ। ଆମର ଶିଶୁ ମନ୍ଦିର ଏଇଟା ଗୋଟେ ପ୍ରସିଦ୍ଧ। ତ ଦର୍ଶକ ବନ୍ଧୁ ଦେଖନ୍, ଶତରୂପା ଉନ୍ମୋଚନ ହେଲା। ଯେନ୍ମାନେ ଶତରୂପା ମାନେ କାଣା ନାଇଁ ଜାନନ୍, ସେମାନକେ କହିଦେସି। ତ ଶତରୂପା ଗୋଟେ ବାହାରସି ଗଣେଶ ପୂଜାରେ, ସରସ୍ୱତୀ ପୂଜାରେ। ତ ଯେତ୍କି ବି ଆମର ଛୋଟ ଛୋଟ ଭାଇ ଭଉଣୀ ମାନେ ଥିସନ୍, ଯାହା ବି ବନେସନ୍ କି ଲେଖସନ୍, ଗୀତ ହଉ, ଗଳ୍ପ ହଉ, କବିତା ହଉ, ତ ଇ ଜାଗାରେ ସେମାନକେ ସ୍ଥାନ ଦିଆହେସି, ସବୁ ଛପା ହେସି। ତ ଦେଖୁଥିବେ କେତେ ସୁନ୍ଦର ସବୁ ଜିନିଷ କରିଛନ୍। ତ ଦର୍ଶକ ବନ୍ଧୁ, ଇଟା ହଉଛେ ଆମର ସାଇକେଲ ଷ୍ଟାଣ୍ଡ, ଯେନେ କି ଭାଇ ଭଉଣୀ ମାନେ ନିଜର ସାଇକେଲ ମାନେ ରଖସନ୍। ଆଉ ଇଟା ହଉଛେ ଆମର ଭାଇ ଭଉଣୀ ମାନଙ୍କର ଖେଲବାର ଜାଗା। ବହୁତ ଜିନିଷ ଅଛି, ଦେଖୁଥିବେ। କାଏଁ ଗଲା? ହଁ, ବସତେ। ଜାମ୍ ହେଇଗଲା ନା, ନି ଲାଗେ ଖୁବ୍ କିନ୍ଦରୁ ଜାମ୍। ନାଇଁ କର, ନାଇଁ କର, ଭାଙ୍ଗି ଭୁଙ୍ଗା ଯିବା। ଦର୍ଶକ ବନ୍ଧୁ, ଇଟା ହଉଛେ ଆମର ବାର ସେଣ୍ଟର। ତ ଇନେ ଆମେ ବାର ମାରୁଥିଲୁ, ଏବେ କାଣା ବାର ମାରୁ? ମୁଇଁ ତ ଲଟକଲି, ଅଧା ନେ ଲଟକି ଗୋଟେ ବଡ଼ଟା ମାରୁଥିଲି, ସର ଅଛି। ଦେଖା, ଏ ଦେ, ଦେଖା ଟିକେ। ବାହ, ବାହ, ବାହ। ଶଲା, ଏତ୍କି ବେଲେ 22 ଥିଲୁ, ଏବେ 72 ହେଇଗଲୁ ନା। ବାହ, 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 ବାହ। ଏନ୍ତି କାର୍ଯ୍ୟକଳାପ ଦେଖା, ତୋର ବୁଆକେ ମୁଇଁ ଭିଡିଓ ପଠେଇ ଦେବି। ହଁ, ଟୋଟାଲ ଆମର ୟୁଟ୍ୟୁବ ଗ୍ରୁପ ହେ ନା। ତ ଦର୍ଶକ ବନ୍ଧୁ, ଇଏ ହଉଛନ୍ ଆମର ମଲୟ ଗୁରୁଜୀ, ୱାନ୍ ଅଫ୍ my favourite ଗୁରୁଜୀ। ବହୁତ ଶାନ୍ତ, ମାନେ ବହୁତ ବଢ଼ିଆ ଗୁରୁଜୀ ଗୋଟେ। ଦର୍ଶକ ବନ୍ଧୁ, ଇଏ ହଉଛନ୍ ଆମର ସମସ୍ତଙ୍କର ଫେଭରେଟ କୋକିଳ ଗୁରୁଜୀ। ହେଇଯାଉ, ହେଇଯାଉ, ଗୋଟେ ଭ୍ଲଗ ଯିବା, ଭ୍ଲଗ ଯିବା ଚ୍ୟାନେଲରେ। ଦୁଇ ପାଞ୍ଚ। ହଁ, ଧରନ୍ ଗୋଟେ ଗୁରୁଜୀ। ଟା, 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 ଟା। ପୃଥିବୀ କଲ ରଞ୍ଚନ କପଟ କରିଣ ହରି। କିଏ ପାପୀ କିଏ ସନ୍ତ କାହାକୁ ନ ଦେଲ ଚିହ୍ନ କପଟ କରିଣ ହରି। ଦାନୀର ଚାରୋଟି କର ନ ଦେଲ ହେ ଚକ୍ରଧର। କୃପଣର ଏକ କର ନ ଦେଲ ମଧୁସୂଦନ କପଟ କରିଣ ହରି। ପୃଥିବୀ କଲ ରଞ୍ଚନ କପଟ କରିଣ ହରି। କାଣା ହେଇଛି ଗୁରୁଜୀ ଏଟା? କାଣା ହେଇଛି? ଏଟା ପୂଜାରୀ ଘର ପିଲା ଫାଟଲା ପ୍ୟାଣ୍ଟ ପିନ୍ଧିଛେ। ହଁ। ତ ଚନ୍ଦନ ବାବୁକେ ମୁଇଁ ଅନୁରୋଧ କରୁଛେଁ, ହଁ। ତାର ନିଜର ପକେଟରୁ, ପକେଟରୁ। ଇ ଯେନ୍ ପୁରସ୍କାର ପାଇବା ବାହାରୁ, ହଁ। ତାକେ ସେ ପ୍ୟାଣ୍ଟ ଗୋଟେ ଭଦ୍ରାମୀରେ, ହଁ। 200-400 200-400 ମିଶିକରି ତାକେ ଆଡଜଷ୍ଟ କରିଦେବା। ଅର୍ପଣ କରମୁ। ଆର୍ ସେ ତାର ଗୋଟେ ବର୍ଷ ତାର ଆପଣଙ୍କ ହସ୍ତରୁ ମୁଇଁ ନେବି। ଚନ୍ଦନ ବାବୁ ଦେବି। ଓହୋ। ଆରେ ତ ଆମେ ଦେଇଦେମୁ ନା। ଆର୍ ଗୋଟେ ଦିନ ହେଲା, ବିଶାଲ ପୁରା ଭାଜିକି ଆଜ୍ଞା ବହ। 3 ବର୍ଷ ଆଜି ପୂଜା ହେ, ପୂଜାରେ ଚାରି ଖୁନ୍ ମାଫ, ହେଲା କି ନାଇଁ? କାଲି ନାଇଁ ହେବ, ମୁଇଁ ସ୍ପେଶାଲ ଭାଜିକି ରାନ୍ଧିଥିବି, ଆଉ ଦେଇଦେବି, ହେଲା। ଭାଗ୍ୟ ଭାଇ, ଯିଏ କି ଆମର ଶିଶୁ ମନ୍ଦିର ୱାନ୍ ଅଫ୍ the hero ଗୋଟେ। ହଁ। ବେଲେ ଆମେ ପ୍ରଥମ ପଢଲା ବେଲେ ସେ ଆମର ସାଙ୍ଗେ ଥିଲେ। ଏବେ ବି ରହିଛନ୍। ବହୁତ ସେବା ବି କରିଛନ୍। ନିସ୍ୱାର୍ଥପର ସେବାର ଜ୍ୱଳନ୍ତ ଉଦାହରଣ ଗୋଟେ ଆମର ଭାଗ୍ୟ ଭାଇ। ଭିଡିଓ। ତୃତୀୟ, ସାବାସ, ଗୁଡ୍। ଆରୁ ଆଜ୍ କେନ୍ ଆଡୁ ଆଜ୍? ଆଜ୍ କେନ୍? ସରସ୍ୱତୀ ପୂଜା, ଜାନୁଆରୀ 26, ସାଧାରଣତନ୍ତ୍ର ଦିବସ। କିଛି ନି, ପାଠ ସାଠ କିଛି ପଢବୁନି, ବୋଲେ ପଢବୁ। କଥା ଦେଖନୁ। କେନ୍ କରୁ ଭାଇ ଏକେ? କେନ୍ ଭାବିଛୁ? ହଁ। ଇଏ ବା। ସବୁ ଯଦି କମେଡିଆନ ହେଲା ବେଲେ ଆରୁ କମେଡିଆନ ହବା। ଭିଡିଓ। ସେ ଆମର ଲକ୍ଷ୍ମୀ ଭାଇ ନାଇଁ। ହଁ, ଏଇଟା। ଲାଇକ୍ କରସ, ସବସ୍କ୍ରାଇବ କରିଛ? ଯା ହଉ, ସେୟାର କରବ ସବୁ ସାଙ୍ଗ ମାନକେ। ତ ଦର୍ଶକ ବନ୍ଧୁ, ବର୍ତ୍ତମାନ ସ୍କୁଲରୁ ବିଦାୟ ନେବା ଟାଇମ୍ ପଲେଇ ଆଇଲା। ବର୍ତ୍ତମାନ ବାହାରଲୁ, ବହୁତ ମଜା ଲାଗଲା। 8-9 ବର୍ଷ ପରେ ଆସିକିନା ସ୍କୁଲ ଏକ ନମ୍ବର ଲାଗଲା। ଆର୍ ଥରକେ ଫେର୍ ଥରେ ଆସମା। ତ ଠିକ୍ ଅଛେ, ରହିଲି, ନମସ୍କାର।